So hello boys, welcome to my another ୱାଲା ନ୍ୟୁ ବ୍ଲଗ୍ ଭିଡ଼ିଓ। ତ ଦେଖିପାରୁଥିବ, ଲାଇନ୍ ଇଟା ଷ୍ଟାର୍ଟ ହେଇଗଲାନ, ଆମେ ଶିବ ମନ୍ଦିର ପହଞ୍ଚି ଗଲୁନ। ଇଟା ଦେବନପଡ଼ା ତକ୍ ହେଇଛୁ ଜଷ୍ଟ। ଆଉ ଚାଲ, ବ୍ଲଗ୍ ବନି ରହ, କେନ୍ତା କେନ୍ତା ହଉଛେ କାଣା ନାଇଁ, ପୁରା ଭିଡ଼ିଓ ଫାଷ୍ଟରୁ ଲାଷ୍ଟ ତକ୍ ଦେଖୁନ୍, ବହୁତ ଏନ୍ଜୟ ଲାଗ୍ବା। ଆଉ କେତେ ଭିଡ଼ ହେଇଛନ୍, କେନ୍ତା କରି ଦର୍ଶନ କନୁ, କାଣା କନୁ, ପୁରା ସବ୍ ଦେଖାମା। ପୁରା ମାହୋଲ ଖତରା ଗରମ ଅଛେ, ଦେଖୁଛ ତ। ଲାଇନ୍ ଦେଖ ଖାଲି, ପୁରା ଆମର ଦେବନପଡ଼ା ତକ୍ ଇଟା ଲାଇନ୍ ଆଇଲେନ, ଆଉ ଟିକେ ହେଲେ ପୁରା ଅଣ୍ଡରଗ୍ରାଉଣ୍ଡ ତକ୍ ଯିବେ। ତ ଚାଲ, ବନି ରହ ବ୍ଲଗରେ। 2 କିଲୋମିଟର ଆଗରୁ ଲାଇନ୍ ଲାଗିଛନ୍ ରେ ବାବୁ। ଏଟା ଆଉ ପଛକେ ଯାଉଛନ୍ ଲାଇନ୍ ଲାଗି। ସାଇଡ୍ରେ ଦେବନ୍। ତ ବଏସ୍, ମନ୍ଦିର ପାଖକେ ପହଞ୍ଚି ଗଲୁନ। ବାସି ପଖାଲ ନୁନ୍ ମିର୍ଚା। ବାସି ପଖାଲ ନୁନ୍ ମିର୍ଚା। ବଏସ୍, ଦେଖିପାରୁଥିବ, ମୋର୍ ସାଙ୍ଗମାନେ ବି ଭାଗି ଆଇଲେନ। ଅଟୋରେ, ଅଟୋ 2 କିଲୋମିଟର ବାହାରେ ରଖିକରି। ତ ଅଟୋ ରଖବାର କଥା। 2 କିଲୋମିଟର ବାହାରେ ଅଛି। ତ ବଏସ୍, ବର୍ଷା ଆଉ ପଡ଼ଲାନ ସ୍ପିଡ୍ ପୁରା ଜୋର ସେ। ତାବଡ଼ ତୋଡ଼ ଭିଡ଼ ଅଛେ ଭାଇ। ତାବଡ଼ ତୋଡ଼ ଭିଡ଼ ଦେଖୁଛ କି ନି? 2 କିଲୋମିଟର ଆଗରୁ ଲାଇନ୍ ଲାଗିଛନ୍, ପୁରା ଅଣ୍ଡରଗ୍ରାଉଣ୍ଡ ତକ୍ ଲାଇନ୍ ଗଲାନ। ରାସ୍ତା ଚାଲି ନି ହେବାର, ବାଟ ଗୋଡ଼ ନି ମାରି ହେବାର। नहीं, झूठ बोल रहा है। No, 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 I'm telling. Show finally boys, ଇଟା ଦେଖିପାରୁଥିବ, ଆମେ ଚାଲି ଚାଲି ଭାଗି ଆଇଲୁନ ପୁରା ମନ୍ଦିର ପାଖକେ। ଇଟା ମେନ୍ ଗେଟ୍ ତକ୍ ପହଞ୍ଚି ଗଲୁନ। ତ ଚାଲ, ଆଉ ଭିତରକେ ଯିମା ଆର୍ ଦେଖାମା। ତ ଇଟା ଦେଖିପାରୁଥିବ, ସିଢ଼ି ତକ୍ ପୁରା ଆସ୍ଲୁନ, ମନ୍ଦିରର ସିଢ଼ି। ତ ଭିଡ଼ ଦେଖିପାରୁଛ ତ, ସିଢ଼ିରେ କେତେ ଭିଡ଼ ଅଛନ୍ ଯେ। ତ ଚାଲ, ଆଉ ଆଗକେ ଯିମା ଆର୍ ତାପରେ ଦେଖାମା, ତାପରେ ମନ୍ଦିର ଭିତରର ଭିଉ ବି ଦେଖାମା, କେନ୍ତା ଅଛେ କାଣା ନାଇଁ। ତ ବ୍ଲଗରେ ବନି ରହ। ତ ଚାଲ, ଆଗକେ ଆଗକେ ବନି ରହ। ବଏସ୍, ଏଟା ଦେଖିପାରୁଥିବ, ଆମେ ମନ୍ଦିରକେ ପହଞ୍ଚି ଗଲୁ। ଆଉ ମନ୍ଦିରର ଭିତରର କ୍ଲିକ୍ କାଁ ହେଲା ଯେ ନେଇ ବେଲେ ମନ୍ଦିରରେ କ୍ୟାମେରା ଏଲାଉ ନାଇନ, ସେଥିର୍ ଲାଗି ଏଟା ବାହାର ସୁଟିଂ କରୁଛେଁ। ତ ବାହାରର କ୍ଲିପ୍ ଦେଖ, ଏଟା କେନ୍ତା ଲାଗୁଛେ ଯେ କହେବ, ଆଉ ମନ୍ଦିର କେନ୍ତା ସଜା ହେଇଛେ ସେଟା ବି କହେବ। ତ ଚାଲ ଯିମା ଏବେ ବାହାରକେ। ତ ଇଟା ଆମେ ସାଇଡ୍ରୁ ଯେନ୍ ରୋଡ୍ ବନିଛେ, ସେ ରୋଡ୍ରେ ଇଟା ବାହାରକେ ବାହାରୁଛୁ। ଆଉ ରୋଡ୍ ବି କେତେ ଭିଡ଼ ଅଛେ ଦେଖିପାରୁଥିବ। ତ ଇଟା ଦେଖ, ପଛ୍ ଆଡ଼େ ପୁରା ଖାଲି। ତ ଚାଲ ଆଗକେ ଆଗକେ ଯାଉଁ, କେତେ ଦୂର ତକ୍ ଆଉ ଲାଇନ୍ ଲାଗିଛନ୍, କେନ୍ତା କାଣା ଦେଖାମା ସବୁ, ପୁରା ବ୍ଲଗରେ ବନି ରହ। ହେଲା, ତ ବଏସ୍, ଇଟା ଦେଖିପାରୁଥିବ, ଫେର୍ ଥରେ ଆମେ ସାମ୍ନା ଗେଟ୍କେ ପହଞ୍ଚି ଆଇଲୁ। ତ ଭିଡ଼ ଦେଖିପାରୁଛ ତ ବଏସ୍, ପୁରା ଶିବ ଯାତ୍ରା କିଛି ନି ସେ, ବୋଲବମ୍ରେ ବି ଏତେ ଭିଡ଼। ସୋ ବଏସ୍, ଇଟା ମନ୍ଦିରରୁ ବାହାରଲା ବେଲେ କେନ୍ତା ବଜା ବଜଉଛନ୍ ଯେ ସେଟା ଟିକେ ଦେଖୁନ୍ କ୍ଲିପ୍, ଆଉ ଭିଡ଼ିଓକେ ଏନ୍ଜୟ କରୁନ୍। ସୋ ବଏସ୍, ଇଟା ଦେଖିପାରୁଥିବ, ଆମେ ଦେବନ ବି ପହଞ୍ଚି ଗଲୁନ। ଆଉ ଆଦି ଯୋଗୀ ଷ୍ଟାଚ୍ୟୁ ପାଖେ କେତେ ଭିଡ଼ ଦେଖୁନ୍, ଆଉ ପୁରା ପାହାଡ଼ ବି ପୁରା ଅରେଞ୍ଜ ଅରେଞ୍ଜ ଦିଶୁଛେ, ଆଉ ପୁରା ବହୁତ ଭିଡ଼ ଅଛନ୍ ତାହେଲେ, ଆଉ ହେବେ ତାହେଲେ ନା ଭିଡ଼। ତ ଏତ୍କି ରେଖା।